କାଣା ଏ ଯେ ଏନ୍ତା ଟୋପୋ ଟାପ ଉଡ଼େଇ ପକଉଛ ଭାବୁଛ କାଏଁ ସାଙ୍ଗମାନେ? ତ ଚାଲ, ଆଗକେ ତୁମକେ ମାନକେ ବତାବି। ତ ହେଲୋ ସାଙ୍ଗମାନେ, ମୁଇଁ ସୁନିତା ଆଉ ମୁଇଁ ଗୁଟେ ଟ୍ୱିନ୍ସ ବେବି ମମ୍ ଆଏ। ମୁଇଁ ସମ୍ବଲପୁର ଏରିଆର ଗୁଟେ ଛୋଟିଆ ସହର ଥି ରହେସି। ଛୁଆମାନଙ୍କର ଲାଗି ମୋର୍ ଚେହେରା ଉପରେ ନି ଯିବା, କରି କୁରା ଫିନି ହେଇ। ତ ଚାଲ, ତୁମକେ ମାନକେ ଦେଖା। ତ କାଣା ଏନ୍ତା ଦେଖି ପକାଲା ଯେ ବତକେଇ ଦେଇ ଯାଉଛେ ଭାବୁଥିବ କାଏଁ? ତ ଦେଖ, ଏଇଟା ଦେଖ ଛତି। ଆଉ ଦେଖ, ମୁଇଁ ଉଢ଼ୁଛେଁ, ଆଉ ଉଢ଼ି ଉଢ଼ି ନା ମୁଇଁ ଥକି ଯାଇଥିଲି ନ, କାଏଁ କି ଝୁଇଁଡ଼ ଗୁରା ଥିଲା। ଆଉ ଦେଖ, କେତେ ଛତି ଉଢ଼ିଛେଁ ଯେ ଆମର୍ ମା ମାନେ ଧରିଛନ୍। ଦେଖ, ତ ଦେଖ, ସବୁ ଛତିଟା ମୁଇଁ ଭାଗ କରି ଦଉଛେଁ, ଭାଗ ଭାଗ, ଯାହାକେ ଯାହାକେ ଦେବାର ଅଛେ। ତ ଇଟାକେ କାଏଁ ଛତି କହେସନ୍ ସାଙ୍ଗମାନେ, କମେଣ୍ଟ କରବ କମେଣ୍ଟ ବକ୍ସରେ। ମତେ ତ ଏଖେନ୍ ଇ ଛତି ଦିହତ ନି ଖାଇ ଯେ, ବାକି କାଏଁ କରବି, ମତେ ଦେଖିଲି, ମତେ ଉଢ଼ାବାର୍ ଲାଗି ବହୁତ ଭଲ୍ ଲାଗ୍ସି, ତ ମୁଇଁ ଉଢ଼େଇ ଦେଇଛେଁ ଘରର୍ ଲାଗି। ଏଖେନ୍ ତ ମତେ ଖାଇ ନି ଦିଅନ୍ତି ଇ ଛତିକେ, ଆଉ ମୁଇଁ ଖାଏଁ ଭି ନି, ଛୁଆମାନଙ୍କର ଲାଗି ଝାଡ଼ା ହେସନ୍ ଛୁଆମାନେ। ତ ଛୁଆମାନଙ୍କର ଲାଗି ତ ମତେ ଫୁରସତ୍ ଭି ନି ମିଲବାର୍। ରାତିକା 12 ବଜେ ଶୁଛେଁ ଆଉ ସକାଲେକା 4 ବଜେ ଉଠୁଛେଁ। ମତେ କୁରି ହେବାର୍ ଲାଗି ଭି ଫୁରସତ୍ ନି ମିଲବାର୍ କି ବ୍ରଶ୍ କରବାର୍ ଲାଗି ଭି ଫୁରସତ୍ ନି ମିଲବାର୍। ଟ୍ୱିନ୍ସ ମମା ସେମାନେ ଜାନିଥିବେ। ଗୁଟେ ଛୁଆ କାନ୍ଦିଲା ପରେ ଗୁଟେକେ ଶୁଆଲେ ପରେ ଆଉ ଗୁଟେ ଉଠସନ୍। ବହୁତ ପ୍ରୋବ୍ଲେମ୍ ହଉଛେ, ବାକି କାଏଁ କରବ, ବହୁତ ଭଲ୍ ଭି ଲାଗ୍ସି, ବହୁତ ଖୁସ୍ ଭି ଲାଗ୍ସି କି ମୋର୍ ଟ୍ୱିନ୍ସ ହେଇଛନ୍ ବୋଲିକିରି। ତ ମୋର୍ ଭିଡ଼ିଓ ଦେଖୁଥିବ, ମୋର୍ ଭିଡ଼ିଓ ଭଲ୍ ଲାଗଲେ ଫଲୋ କରବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଦେଖ, ଇଟା ଛତି, ତାଜା ତାଜା ଛତି। କମେଣ୍ଟ କର, ଚେଷ୍ଟା କର୍ମା ଆଉ ନୂଆ ନୂଆ ଭ୍ଲଗ୍ ଆନବାର୍ ଲାଗି। ଏନ୍ତା ସବୁ ଗାଁ ଗହଲି ବାଲା। ତ ମୋର୍ ଭିଡ଼ିଓ ଭଲ୍ ଲାଗଲେ ଫଲୋ କରିଦେବ।